ସରକାର କା ମାଲ ଦରିଆ ମେ ଡାଲ, କାମେ ନି ଆସବାର 7 କୋଟିର ଝାରସୁଗୁଡ଼ା ଜିଲ୍ଲାର ଝାଡ଼େଶ୍ୱର ଗ୍ରିଡ୍। 7 ବଛର ହେଲାନ ଇ ଗ୍ରିଡ୍ ବନିଛେ, ଯେନୁ ଇହାଦେ ଚୁରି ହେଇଗଲାନ ସବୁ ସାମାନ। ସହରର ଲୋକମାନେ ଲାଇନ୍ ଲାଗି ଇହାଦେ ଅସୁବିଧାରେ ଅଛନ୍। ଇ ବାବଦ ନେ ବିଭାଗୀୟ ଅଧିକାରୀ କ୍ୟାମେରା ଆଘେ କିଛି ନାଇଁ କହୁଥିଲେ ଭିଲ୍ ଜଲଦି ସମସ୍ୟା ସମାଧାନର ପ୍ରତିଶ୍ରୁତି ଦେଇଛନ୍। सरकार का माल दरिया में डाल, କାମେ ନାଇଁ ଆସବାର 7 କୋଟିର ଗ୍ରିଡ୍। ଚୁରି ହେଇଗଲାନ ସାମାନ, ଅସୁବିଧା ନେ ଲୁକେ। ଗ୍ରିଡ୍ ବନିଛେ, ହେଲେ ଆଏଜ୍ ତକ୍ ନୁହେଁ ହୁଏ କାର୍ଯ୍ୟକ୍ଷମ। ଇ ଜାଗାଟା ହେଉଛି ଝାରସୁଗୁଡ଼ା ଜିଲ୍ଲାର ଝାଡ଼େଶ୍ୱର ଗ୍ରିଡ୍‌ର। ସହର ସାଙ୍ଗେ ଆସରପାସର ଲୋକମାନକେ ଲାଇନ୍ ସୁବିଧା ଦେବାର୍ ଲାଗି 2017 ସାଲେ ଇଣ୍ଟିଗ୍ରେଟେଡ୍ ପାୱାର ଡେଭଲପମେଣ୍ଟ ସ୍କିମ୍ ନେ ଇ ଗ୍ରିଡ୍ ବନିଥିଲା। ଆଇଟିପିସିଏଲ୍ ଆଡୁ 7 କୋଟି ଖର୍ଚ୍ଚା ନେ 2 ବଛରେ କାମ ସାରି ଟ୍ରାନ୍ସଫର୍ମର, ଲାଇନ୍ ସାମାନ ଖଞ୍ଜା ହେଲା। ହେଲେ ସେନୁ ଲୋକ୍ ଇଲେକ୍ଟ୍ରି ନାଇଁ ପାଇ ପାରଲେ। ଇନ ଚକାଚକ ଅଫିସ ବନିଥିଲା, ହେଲେ ଆଏଜ୍ ତକ୍ ଦେଖରେଖ ଅଭାବନୁ ସାମାନ ମାନେ ଚୁରି ହେଇଗଲାନ। ସହରେ ଟିକେ ବର୍ଷା ହେଲେ ଲାଇନ୍ କଟା ଯାଉଥିବା ବେଲକେ ଇ ଗ୍ରିଡ୍ ହେଲେ ଅସୁବିଧା ନାଇଁ ହୁଏ ବୋଲିକରି ଲୁକେ କହିଛନ୍। ଝାଡ଼େଶ୍ୱର ମନ୍ଦିର ପଛପଟେ ଲାଗିକି ଏକ ଝାଡ଼େଶ୍ୱର ଗ୍ରିଡ୍ ସ୍ଥାପନ ହେଇଥିଲା। ସେଠାରେ 7 କୋଟି ଟଙ୍କା ବ୍ୟୟ ବରାଦ ହେଇକି କାର୍ଯ୍ୟ ମଧ୍ୟ ସରିଯାଇଛି। କିନ୍ତୁ ଦୁଃଖର ବିଷୟ, ଏ ଯୋଉ 33 କେଭି ଯୋଉ ବିଦ୍ୟୁତ ଆଣିକି ସେ 11 କେଭି ସପ୍ଲାଏ ଦେବା କଥା, କିନ୍ତୁ ବିଦ୍ୟୁତ ଯୋଉ 33 କେଭି ଆଣିବା, ଯୋଉ 7 କିଲୋମିଟର ଆଣିବା କଥା, ସେଠି ବଡ଼ ବିବାଦ ରହିଛି। ସେ ବିବାଦକୁ ସମାଧାନ କରିନାହାନ୍ତି। ସେଥିପାଇଁ ଏବେ ଗ୍ରିଡ୍ 7 କୋଟି ଟଙ୍କା ବ୍ୟୟ ହେଇକି ସେଠି ଖତ ଗଦା ହେଇକି ପଡ଼ିଛି ସେଥିରେ। ଇନେ ଗ୍ରିଡ୍ ବନେଇ 7 କିଲୋମିଟର ଦୂରୁ 33 କେଭି ଲାଇନ୍ କେ ଟାୱାର ନେ ଆନବାର ଲାଗି କାମ ହେଉଥିଲା। 4 କିଲୋମିଟର ତକ୍ ଟାୱାର କାମ ସାରି ତାର ଘିଚା ହେଇଥିଲା। ହେଲେ ବାକି 3 କିଲୋମିଟର ନେ ପ୍ରାଇଭେଟ ଜମିନ ଥିବାର ଲାଗି ଝମେଲା ରହିଥିଲା। ଖାଲି ଗ୍ରିଡ୍ ବନେଇ ଉହ୍ନିଆ ସମସ୍ୟାର ସମାଧାନ ନାଇଁ କରିଥିବାର ଲାଗି ବିଭାଗୀୟ ଅଧିକାରୀ ଦାୟୀ ବୋଲିକରି ଲୁକେ ଅଭିଯୋଗ କରୁଛନ୍। ଯଦି କାମ ସରବାର ଦିନୁ ଇ ଗ୍ରିଡ୍ ଉପରେ ବିଭାଗୀୟ ଅଧିକାରୀ ନିଘା ଦେଇଥିତେ, ସାମାନର ଦେଖରେଖ ହେଇପାରିଥିତା ବୋଲିକରି ସଭେ ଅଭିଯୋଗ କରିଛନ୍। ଇ ବାବଦେ ଆମେ ବିଭାଗୀୟ ଅଧିକାରୀଙ୍କୁ ପଚରାବାର ଉତାରୁ କ୍ୟାମେରା ଆଘେ ପ୍ରତିକ୍ରିୟା ଦେବାର୍କେ ମନା କରିଥିଲେ। ହେଲେ ସମସ୍ୟାର ସମାଧାନ ହେବା ବୋଲିକରି ସେ କହିଛନ୍। ସେଟା ପୁଲିଆପଡ଼ା ଆଡୁ 33 କେଭି ଆସବା କଥା, ସେଟା ସର୍ଭେ ହେଇନି। ଆଉ ଯେତେବେଳେ ଖମ୍ବା ସବୁ ଗାଡ଼ିଲେ, ସେଟା ଗାଁ ବାଲେ ବିରୋଧ କଲେ। ସେଟା ସର୍ଭେ ନ କରିକିରି ପହଲା ଗ୍ରିଡ୍‌ଟା ବନେଇଦେଲେ, ଯାହା 7 କୋଟିର। ଆଉ ଖମ୍ବା ଗାଡ଼ିଲା ପରେ ସେଥିଲାଗି ବିରୋଧ କଲେ। ବିରୋଧ ହେଲା ପରେ ତାପରେ ସେଟା ଆଉ ଆସି ପାରିଲାନି। ପଡ଼ି ରହିବା ଦ୍ୱାରା ବହୁତ ମାନେ ଜିନିଷ ପତ୍ର ସେଥିରେ ଚୋରି ହେଇଯାଉଛି। କେଭେ ସେ ଗ୍ରିଡ୍ ଆର୍ଘେ ମରାମତି ହେବା ଏବଂ ଆର୍ଘେ ନୂଆ କରି ବନବା, ତାହାକେ ନେଇକରି ନାନା ପ୍ରଶ୍ନ ସୃଷ୍ଟି ହେଇଛେ। ଆମେ ଏଥିନ ଲାଗି ବିଭାଗୀୟ କର୍ତ୍ତୃପକ୍ଷଙ୍କ ପ୍ରତିକ୍ରିୟା ନେବାକୁ ଚେଷ୍ଟା କରିଥିଲୁ, କିନ୍ତୁ ପ୍ରତିକ୍ରିୟା ମିଲି ନି ପାରି। ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଓଟିଭି।